ଥଉ ବୁଆ, ମୋର୍ ଦ୍ୱାରା ନି ହୁଏ ଏନ୍ତା କବାର୍। ଆଗା, ଇଟା କେନ୍ତା କରି ବାଜସି ଗୋ? ଯେନ୍ତା କରି ବଜାଲେ ବି ଗୁଟେ ସ୍ୱର ବାଜୁଛେ ନା। ଥାଉ ମା, ମୁଇଁ ନାଇଁ ପାରେ ବଜେଇ ବୁଜା। ଦେଖ ବୁଆ, ତମେ କେନ୍ତା କରବ ଯେ, ମୋର୍ ଦ୍ୱାରା ତ ବଜେଇ ବୁଜା ନି ହେବାର୍। ବହୁ ବି ଏକଦମ ଠିକ୍ କଥା କହୁଛନ୍ ବୋ ଦାଦା, ନି ଜାନଲା ଜିନିଷ ଥି କାଁ ଘାଟି ହେମା କହ ତ? ଆରେ ନାଇଁ ଜାନବାର୍ ବଏଲେ ହେବା କି, ଶିଖଲେ ହେବା। ଷ୍ଟେଜ ପ୍ରୋଗ୍ରାମ ମାନେ ପାଇଲେ ଯାହାକେ ଯେତେ ପଇସା। ଓ, ଇତା କେନ୍ତା ହେଇ କିଏ ପ୍ରୋଗ୍ରାମ ଡାକୁଛେ ଯେ ଯିବାର ଲାଗି ତରତରେ ପଡୁଛେ, ଲାଜ ନି। ତମକେ କାଁ ଲାଗିଛେ ରେ? ତମର ଦ୍ୱାରା ଯଦି ଏକଲା କରବାର ଲାଗି ଚାହୁଁଛନ୍ ବୋଲେ କରିଦିଅ। କଥା କହେସୁ ରେ ମହାଜୀ, ଗୁଟେ ହାତେ ନାଇଁ ବାଜେ ତାଲି ରେ ସରମଲି। କେତେଟା ହାତେ ସେ ବାଜସି? ହେ ଗୁଟେ ହାତେ ବାଜସି ନ ରେ ତାଲି। ଢୁଲିଆ ମାନେ ଢୋଲ ବଜାଇଲେ କାଣା 10ଟା ହାତେ ପିଟସନ୍ ଭେଲ ତାଲି? ଲବର ଲବର ନା ହେବ ତ ରେ, ମୋର୍ ନୁ ଖାଇବ ନା ହେଲେ ଗାଲି। ଇ ଫେନେ ଗଲେ ଝଗଡ଼ା କଥା ନି କହନ ତୁଇ, ରିହର୍ସାଲ କରବୁ ଚଲ। କର୍ମା ରେ ଶଲା। ଚଲ ସେ ଜଲଦି କରି, ଘେଲୁ ହେଉଛୁ କାଁ କରି ସେ। ହଁ, ହଁ, ଶେଷଦେବ ବାବୁ, ରେଡି ତ? ହେଲା ଯେ। ଏ ମୋର ପାନ ବାଲା ବାବୁ, ଏ ମୋର ପାନ ବିଡ଼େ କେତେ ନେବୁ? ଏ ମୋର ପାନ ବାଲା ବାବୁ, ଏ ପାନ ବାଲା ବାବୁ। ଏ ପାନ ବାଲା ବାବୁ। ଏ ବୁଆ ବାବା, କାଁ ହଉଛ? ହେ ବୁଆ ଗୋ ମନୁ ରେ। ଯେନ୍ ସମ୍ମାନ ଦେଲେ ଯାର୍ ନେ କହନା ମହାପୁରୁ, ବୁଝଲ କି ନି? ତମେ ହେଇଥିଲେ ତମର ଜୀବନ ପଲେଇ ଯାଇତା। ଲେକିନ ଇନ ଗୁଟେ ଜିନିଷ ଶିକ୍ଷା ମିଲଲା, ବୁଝଲ କି ନି? ଗାଏବ ତ ସୁରେ ସୁତ୍ରେ ଗାଏବ, ଆର୍ ମେଢି ସୁରିଆ ଲଢ଼ଲ ବେଲେ କି ନି, ବାହାର ଆଡୁ ସମ୍ମାନ ବହୁତ ଦେବେ, ବୁଝଲ? ଅଣ୍ଡା ଲବଡ଼ାବେ, ଖାଏବ, ଆରୁ ପତାଲି ଲବଡ଼ାବେ, ଖାଏବ, ଆର୍ ତମର ବାଗି ଲୋକେ ଖୁଆ ଚପଲ ଲବଡ଼ାବେ, ସୋର ପାଏବ। ବୁଝଲ ମହାପୁରୁ, ଆମେ ମେଲୋଡି ଶିଖୁଛୁ, ନୂଆଖାଇ ଭେଟଘାଟ କରମୁ ବୋଲିକରି ହୋ। ତମେ ଟିକେ ଖାଲି ସାଙ୍ଗେ ଥିବ, ବୁଝଲ? ହେବା ଯେ। ଏ ପୁହେ, ବେଶୀ ଲୋକ୍ ନାଇଁ ନ ରେ, ଝଣା 10-15 ଅଛନ୍, ଚାଲ ଜଲଦି ଜଲଦି କାମ ସାରିଦେମା। ପଛେ ଯଦି ଭିଡ ଭାଡ ହେଇଗଲେ ବେଲେ କିନି ମୋର୍ ପାଏନ୍ ଫାଟି ପଡସି, ଜାନିଛ ତ ତମେ। ଏ ପୁହେ, ସୁରେ ସୁତ୍ରେ ଗାଏବ ଗାନା, ନାହେଲେ ଲାଜ ଲୁଜ ନା ହେବ ତମେ ଇନ ଗୋ ମୋର୍ ସୁନା। ଇଏ ମା, ଇଏ ବୁଆ, ଇଏ ବବା କକା ଗୋ, ବବା ଗୋ ବଡ଼ି ଗୋ, ବବା ଗୋ ବଡ଼ି ଗୋ, ଇ ବବା, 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 ମରିଗନୁ ରେ ବୁଆ। ମାର ଶଲେ ଚିକିରି ପୁହେକେ ଢେଲ ପଖନ କରି ଆରାମ କର। ତମର ବୁଆର ଦିନେ ଗାଇଥିଲ କିନି ଗାନାରେ ଶଲେ ଚିକିରି ପୁହେ ବେଟେ, ଶଲେ ଖ କନା। କନା ଖ ପୁହେ, କନାକେ ଖ ରେ। No, no, no.